ବିଲେଇ ବି କେନ୍ତା ପଲେଇ ଆଏଲାନ। ନାନୀ, ଜୋରେ ପଢୁଛନ୍ କେଁ? ସେ ନାନୀ ବସ୍ତି ପଡ଼ିଛନ୍। ଏ ମ୍ୟାନେଜର, ହଁ କର। ଜୁହାର, ଜୟ ମା ସମଲେଇ। ମୁଇଁ ମୁନି ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରଦ୍ଧା ଆଣ୍ଡ ଆରାଧ୍ୟା ସମ୍ବଲପୁରୀ ବ୍ଲଗ୍ସରେ, ଆଉ ମୋର୍ ଇନଷ୍ଟା ଆଇଡି ମୁନି ରାଉତ, ଆଉ ଫେସବୁକ୍ ପେଜ୍ ଆରାଧ୍ୟା ରାଉତରେ। ତ ଇଟା ହଉଛେ କାଲିର୍ ଭିଡିଓ, ଯେନ୍ଟାକି ଯେନ୍ ଦିନ ନାଁ ଧରଲେ ହେ ଦିନର୍ ଭିଡିଓ ଏ। ଆଉ ଭିଡିଓ ଟିକେ ରହିଯାଇଥିଲା, ତ ଭାବଲି ଯେ ଏଡ୍ କରିଦେସି ଏଥି କହିକିରି। ଆଉ ଟାଇମ୍ ହଉଥିଲା ରାତିର୍ 12, ତ 12 ବଜେ କର୍ ଆମେ ଦେଖୁଁ ଏନେ ବସିକିରି କୀର୍ତ୍ତନ ଦେଖୁଛୁଁ। ବହୁତ ହି ବଢ଼ିଆ ଲାଗ୍ସି। ଆମେ କିନି ପୁରା ଟାକି ଥିସୁଁ ଇ କୀର୍ତ୍ତନକେ, କେନ୍ତା କିରି ହେତା, କେନ୍ତା କିରି ହେତା କହିକିରି। ତ ବହୁତ ହି ବଢ଼ିଆ ଲାଗ୍ସି। ତ ଭୋଗ୍ ବି ଚଢ଼ାଲେ, ମତଲବ୍ 12 ବଜେର୍ ଭୋଗ୍ ବି ଲାଗ୍ଲା, ଦେଖଲେ ଆପଣମାନେ। ତ ବସିକିରି ଭୋଗ୍ ଖାଇ ଖାଇକିରି କୀର୍ତ୍ତନ ଦେଖୁଥିନୁ। ତାପରେ ଇଟା ହଉଛେ ନେକ୍ସଟ ଦିନର୍ ଭିଡିଓ, ସକାଲର୍ ଭିଡିଓ। ତ ଗୁରୁ ବାପା ଇଟା ସକାଲୁ ଉଠିକିରି ଗଧା ବୁଡ଼ା ସାରିକିରି କିନି ମଣ୍ଡପ ଦି ଯାଇଥିଲେ। ଆଉ ମୁଇଁ ବି ସକାଲୁ ଉଠିକିରି ଗଧା ବୁଡ଼ା ସାରିକିରି ତାହାକୁ ଯେନ୍ଟା ବି ଚାହା ପାନି ଟିକେ ଦେଇକିରି କିନି, ଇଟା ମୁଇଁ ଯୋଗାଡ଼ କରଲି, ଯେନ୍ଟା କି ଗୁରୁ ବାପା। ତ ଆମେ ବରଷକେ ଥରେ ଆମେ ଗୁରୁ ସେବା କରସୁଁ। ତ ଗୁରୁ ସେବା ଲାଗି ଫିର୍ ଗୁରୁ ବାପା ଇଟା ପଛେ ଆସଲେ। ଆଉ ହେନ୍ତା ଏଛେନ୍ ଟାଇମ୍ ଭି ନି ମିଲେ, ଦିନ ଭରିଆ ମଣ୍ଡପ ନେନ ତାହାକର୍ କାମ୍ ଅଛେ, ଯେନ୍ଟା କି ପୂଜା ପାଠର। ତ ଗୁରୁ ବାପା ସକାଲେ ଏଟା କହେଲେ ଯେ ମୁଇଁ ମଣ୍ଡପ ନୁ ଆଏସି, ଆଉ ତାପରେ ଇଟା ଗୁରୁ ସେବା କରବ ବଏଲେ। ତ ଇଟା ସବୁ ମୁଇଁ ରେଡି କରିକିନା ରଖିଥିଲି। ତ ଗୁରୁ ବାପା ଆସଲେ ଏଛେନକା, ତାପରେ ଗୁରୁ ସେବା କରସୁଁ ଆମେ, ଯେନ୍ଟା କି ଯେତ୍କି ଜାନସୁଁ କହୁଁ। ତ ଗୁରୁ ବାପା ବତଉଥିଲେ ଇଟା ଏନ୍ତା ଏନ୍ତା ବରଷକେ ଥରେ କରୁଛୁଁ, ବାକି କାଁ କରବ, ଯିଏ ଗୁଟେ ସାମ୍ନା ରେ ଥିଲେ କିନି ଦେଖବ ନ ଟିକେ ହାତ୍ ଥରଥରଉଥିସି, କେନ୍ତା କରବି, କାଣା କରମି ବୋଲିକିରି। ବାକି ବଡ଼୍ ଲୋକଟେ ଥିବେ କିନି, ତ ହେଥିର୍ ଲାଗି ଜାନବି ନି ଜାନବି କେନ୍ତା ହେବା କହିକିରି। ତ ଯେତ୍କି ଜାନ୍ଲୁ ହେତ୍କି କର୍ଲୁ କହୁନ୍। ଆଉ ଗୁରୁ ସେବା କରବାର୍ ବି କଥା। ଆଉ ବରଷ୍କେ ଥରେ ଗୁରୁବାପା କାଣା ସମସ୍ତେ କହେସନ୍ କହୁନ୍, ମାସେ ଥି ଥରେ ନି ହେଲା, 6 ମାସେ ଥରେ ନି ହେଲେ ବି ବରଷ୍କେ ଥରେ କିନି ଗୁରୁ ସେବା କରବାର୍ କଥା କହିକିରି। ତ ଆମେ କିନି କୀର୍ତ୍ତନ୍ ହେସି କିନି, ତ ଏନ୍ତେ ଗୁରୁବାପା ଆଏସନ୍ ସବୁ ବର୍ଷ, ତ କୀର୍ତ୍ତନ୍ ବେଲେ ଆଏସନ୍ ବେଲେ ହେତେ ବେଲେ ନୁ ଆମେ ଗୁରୁ ସେବା କରି ପକାସୁଁ। ତ କହେସନ୍ ନି କେଁ, ଯଥା ଶକ୍ତି ତଥା ଭକ୍ତି। ତ ଯେତ୍କି ହେଲା ଆମେ ଫେର୍ ଇଟା ଦାନ୍ ଦକ୍ଷିଣା ଦେନୁ, ଗୁରୁମାର୍ ଲାଗି ବି ଦେସି ମୁଇଁ ସବୁ ବର୍ଷ। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା, like, share and subscribe sure କରବେ। ତ ଚାଲୁନ୍ କଣ୍ଟିନ୍ୟୁ କର୍ମା ଆଜିର୍ ବ୍ଲଗ୍, ଫୁଲ୍ ମଜା ମସ୍ତି ବାଲା ବ୍ଲଗ୍ ଏ। ତ ଚାଲୁନ୍ ଦେଖମା ଆଗ୍କେ। 8:30, ହୋମ ଶୁରୁ କରିଦେଲି, ଆଜକେ ଆଉଛନ୍, କଲ୍ ଯୋଡ଼ି ଦିଅ, ବଟୁ ଦିଅ। କାନ ଟିକେ ବାହାର କର। ମେଡିସିନ ଦେଖାଇ ପକାଅ। ହଁ, ମୁଇଁ ଆଇଥିଲି ଯେ ଗାଧୁଥିଲେ ବୋଇଲେ ମୁଇଁ କହିଲି ସାଡେ ଜଲ୍ଦି। ମନ ଝାକାଲି ରେ, ମନ ଝାକାଲି ରେ। ବ୍ରଜବନକୁ ମନ ମନ ଝାକାଲି ରେ, ମନ ଝାକାଲି ରେ, ବ୍ରଜବନକୁ ମନ। ରାଧେ, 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 ମନ ଝାକାଲି ରେ, ମନ ଝାକାଲି ରେ, ବ୍ରଜବନକୁ। ମନ ଝାକାଲି ରେ, ମନ ଝାକାଲି ରେ, ବ୍ରଜବନକୁ। ମନ ଝାକାଲି ରେ, ମନ ଝାକାଲି ରେ, ବ୍ରଜବନକୁ। वृंदावन लाल की। बोल भाई प्रेम से। वृंदावन लाल की जय। ଆନନ୍ଦ ଦେଖବା। ଯାର ଯାର ମନସ୍କାମନା ପୂର୍ଣ୍ଣ କରନ୍ତୁ ଭଗବାନ, ଆନନ୍ଦ ଦେଖବା। ଇ ଭିଡିଓଟା ଥିଲା ନାଁ ଛାଡ଼ବାର୍ ଦିନର୍ ଭିଡିଓ, ଯେନ୍ଟା କି ସକାଲେ ନାଁ ଛାଡ଼ଲୁ, ଆଉ ଏଇଟା ଭଗବାନ ବୁଲଉଛନ୍ କହୁଁ। ତ ଏଇଟା ଆମର୍ ଘରକେ ଆଇଥିଲେ, ତ ପୂଜା ପାଠ ସବୁ କଲି ମୁଇଁ। ଆଉ ତାପରେ ଆଉ ଦୁଇ ଚାର୍ ଘର୍ ବାକି ରହିଛେ, ସେନ୍କେ ଗଲେ ହେତ୍କେ ମଣ୍ଡପକେ ଭଗବାନ ଯିବେ, ତାପରେ ସେନେ ଦଧି ହାଣ୍ଡି ଫଟା ହେବା। ସେ ଭିଡିଓଟା ମୁଇଁ ଆଉ ଗୁଟେ ଭିଡିଓରେ ଦେମି, ଇଥି ଦେଇଥିଲେ ବହୁତ ଲମ୍ବା ହେଇଯିତା, ହେଥିର୍ ଲାଗି। ତ ସମସ୍ତଙ୍କେ କେନ୍ତା ଲାଗଲା ଭିଡିଓ, ପ୍ଲିଜ୍ କମେଣ୍ଟ କରିକିରି ବତାବେ। ରାଧେ ରାଧେ କମେଣ୍ଟରେ ସିଓର ଲେଖିବେ। ତ ଚାଲୁନ୍, ଭିଡିଓକେ ଲମ୍ବା ନି କରେନ୍ ଆଉ ଆପଣମାନେ ଦେଖିଲେ ଭିଡିଓ, ବହୁତ ସାରା thank you. ଆଉ ହଁ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଗୁଟେ ଗୁଟେ କରିଦଉନ୍। ତ ଚାଲୁନ୍ ଦେଖାମା ଆଉ ଗୁଟେ ନେକ୍ସଟ ଭିଡିଓରେ, ରହିଲି, ଟାଟା।